ଏନ୍ତା କାଣା ହେଲା ଯେ ଆମର୍ ବାବୁ କୁଡ଼ିର୍ ପଏସା ନିକଲାବାକେ ବାଧ୍ୟ ହେଇଗଲା। ତ ଦେଖୁନ୍, ଏଟା ସକାଲୁ ସକାଲୁ ମୁଇଁ ପହଞ୍ଚି ଯାଉଛେଁ ଆମର୍ ଖେତ୍କେ ହିର୍ ଚାଁଛବାର୍ ଅଛେ। ତ ଦେଖୁନ୍, ପହଞ୍ଚି ଗଲି ଆମର୍ ଖେତ୍କେ। ତ ଏବେ ହିର୍ ବାର୍ ଟିକେ ଚାଁଛି ଦେମା, ଧାନ୍ ବୁନବାର୍ ଅଛେ। ତ ସେଟା ଦେଖୁନ୍, ବର୍ଷା ଟିକେ ନାଇଁ ହେବାର୍ ୟାର୍, ଧାନ୍ ବୁନବାର୍ ଥିଲା, ତ ବର୍ଷା ଟିକେ ହେଲା ବେଲେ ଧାନ୍ ବୁନମା। ତ ଦେଖୁନ୍, ହିର୍ ବାର୍ ପୁରା ଚାଁଛି ସାରଲିନ, ଏବେ ଯିମି ଘର୍। ପହଲା ତ ପହଞ୍ଚି ଗଲି ଆମର୍ ବଗିଚା, ଆମର୍ ଯେନ୍ଟା ବାର୍ ଅଛେ। ତ କରଲା କେତେଟା ଫଲିଥିଲା, ତ କରଲା ତୁଲି ତୁଲା କରି ନେମା ଘର୍। ତ ଦେଖୁନ୍, ଏଟା କମ୍ ଫଲିଥିଲା ନ ୟାର୍, ଫିର୍ ବି ତୁଲି ତୁଲା କରି ନଉଛେଁ, ଛୋଟ୍ ଛୋଟ୍ ହେଇଛେ। ତୁଲି ସାରଲି, ଏବେ ଯାଉଛେଁ ମୁଇଁ ଘର୍। ତ ଘର୍ ପହଞ୍ଚି ସାରଲା ପରେ ଦେଖି ପାରୁଥିବ, ଆମର୍ ହିରୋ ମାନେ ଅଙ୍ଗନବାଡ଼ି ସେଣ୍ଟର ଯିବେ, ତ ସେଥିର୍ ଲାଗି ଏମାନକେ ଟିକେ ସଜେଇ ଦଉଛେଁ, ଡ୍ରେସ୍ ପତର୍ ଟିକେ ପିନ୍ଧେଇ ଦଉଛେଁ। ତାପରେ ନେମି ଅଙ୍ଗନବାଡ଼ି ସେଣ୍ଟର। ତ ପହଲା ଆମ ବାବୁକେ ପିନ୍ଧେଇ ଦେଲି। ବାବୁର ବୟସ୍ ଟିକେ ନାଇଁ ହେବାର୍ ତାର୍, ଫିର୍ ବି ତାର୍ ଦାଦା ଯାଉଥିଲା ତ ଡ୍ରେସ୍ ପତର୍ ଏଟା ମାଗିଛେ, ମୁଇଁ ବି ଯିମି ବୋଲିକରି। ତ ସେଣ୍ଟର ଏଟା ଯିବେ ଏବେ। ତ ଦେଖୁନ୍, ବାବୁକେ ପହଲା ପିନ୍ଧେଇ ଦଉଛେଁ, ତାପରେ ଆର୍ ଗୁଟେ ତାର୍ ଦାଦାକେ ପିନ୍ଧାମି। ତ ଦେଖୁନ୍, ହିରୋ ଭଲିଆ ପୁରା ସଜେଇ ସୁଜା ଦେଇ ସାରଲିନ। ତ ଚାଲ୍ ତୁଇ ନି ଦେବୁ ବାପା ବୋଲା, ହଁ କହେଲି। ତାପରେ ମୋର୍ ଦାଦାର ବାବୁକେ ଏଟା ପିନ୍ଧେଇ ଦଉଛେଁ। ତାପରେ ଦୁଇ ଭାଇକେ ନେମା ଅଙ୍ଗନବାଡ଼ି ସେଣ୍ଟର। ଏଟା ଆଜି ପହଲା କରି ଯାଉଛନ୍ ଇ ବର୍ଷେ। ତ ଦେଖୁନ୍, ପିନ୍ଧେଇଦେଲି ପ୍ୟାଣ୍ଟ, ଏବେ ପିନ୍ଧେଇଦେମି ସାର୍ଟ। ମୋର୍ ଗୁଟେ ଫ୍ରିଜରେ ଖେଲୁଛେ, କାଣା ଅଛେ ଖାବାଟା ବୋଲିକରି ମାଗୁଛେ। ତ ସେଓ ଥିଲା, ତ ସେଓ ମାନକେ ଦେଇଦେମା। ତ ସେଓ ଖୁଏଇ ଖୁଏଇ ନେମା ଅଙ୍ଗନବାଡ଼ି ସେଣ୍ଟର। ଦେଖୁନ୍ ହିରୋ ବାବୁ ମାନକେ। ୱାଓ, ଟିଙ୍ଗି ଟିଙ୍ଗି ଟିଙ୍ଗା ଟିଙ୍ଗା କଲି ଆର୍ ବାର୍ ଟିକେ ଟିଙ୍ଗେଇ ଦେଲି। ତାପରେ ନେମା ଏବେ ଅଙ୍ଗନବାଡ଼ି ସେଣ୍ଟର। ପହଲା ତ ସେଓ ଦେଲି ଯେ ପରେ ଖାଇମି ବୋଇଲା, ତ ବାବୁ ଟିକେ ଖାଇ ଖାଇ ଯାଉଛନ୍, ବାବୁକେ ପାକରି କରି ନେଉଛେଁ। ବାବୁ କହେଲା ମୁଇଁ ପାନି ହେ ଖନ୍ କୁରା କର ବୋଲାକେ ଖନ୍ କୁରା କରି କରି ପହଞ୍ଚେଇ ଦେଲି ଅଙ୍ଗନବାଡ଼ି ସେଣ୍ଟର। ଇଟା ଦେଖି ପାରୁଥିବ, ଆମର କୁଣିତି ବାବୁ ପଇସା ଭରଲା ଭିଡିଓ ଅଛେ। ଇ ବାବୁଟା କୁଣିତି ପଇସା ଭରଲା ବେଲେ ଭରି ଦେଲା ଆର୍ ପଇସା ନାଇଁ ନ ଏବେ ଖାବାଟା କିଣବାର୍ ଲାଗି, ତ କେନ୍ତା ସକାଲୁ ଲାଗି ପଡ଼ିଛନ୍ ନିକଲାବାର୍ ଲାଗି। ତାପରେ ଲିମ୍ କିଣବାର୍ ଲାଗି ଆସିଥିଲେ, ତ ଆମ ବାବୁଟା ବିକୁଛନ୍, ତ ତୁଲେଇ ଦେଲୁଁ ଯେ 40 କିଲୋ ହେଇଗଲା। ତ ଦେଖିକରି ଭକୁଆ ହେଇଗଲା।